ହଳଧର ନାଗ ବି ଆଇଛନ୍। ଆଜ୍ଞା, ଆଜ୍ଞା। ତ ଇ ଜାଗାକେ ବହୁତ ହଳଧର ନାଗ ବି, ପଦ୍ମଶ୍ରୀ ପାଇନେ ବାଲା ବି ଆଇଛନ୍, ଜିତେନ୍ଦ୍ର ହରିପାଲ, ଡକ୍ଟର ଜିତେନ୍ଦ୍ର ହରିପାଲ ବି ଆଇଛନ୍। ଆଜ୍ଞା। ତାର ତ ରଙ୍ଗବତୀ ଗୀତକେ ବହୁତ କିଛି ଭାଇରାଲ କରିଛନ୍। ଆଜ୍ଞା। ଲୋକ ଆର୍ ଗାଉଛନ୍ ବି, ଆର୍ ପଇସା ବି କମଉଛନ୍। ତ କଳାକାର କଳାକାରକେ ହିଁ ଜାଣବା। ଆଜ୍ଞା। ତ ଇଟା ମୋର୍ ଝୋପଡ଼ପଟିରେ ଏଇ ଆଜ୍ଞା ଆଇଛନ୍, ମୁଇଁ ହାତ ମିଲଉଛେଁ, ବଢ଼ିଆ ହେ, ସମସ୍ତଙ୍କୁ ମୋର୍ ଜୁହାର ହେ। ତ ଯେତ୍କି ଦିନ ବଞ୍ଚିଥିମା ଆମେ ସମ୍ବଲପୁରୀ ଭାଷାକେ ବଚାମା, ସାରା ୱାର୍ଲଡକେ ଆମେ ନେମା। 200 କି 300ଟା ଦେଶ ପାଖାପାଖି ଅଛେ, ସବୁ ଦେଶକେ ଆମେ ପଠାମା। କି ନାଇଁ ଆଜ୍ଞା, କହନ୍? ଆର୍ ଟିକେ ହାତ ମିଲଉନ୍। ଆଜ୍ଞା। ତ ଆପଣ ଯେନ୍ ଆଇଛନ୍, କାଣା କରବାର୍ ଲାଗି ଆଇଛନ୍ ଆଜ୍ଞା ଆଜି? ଆମର କାଲି ସୁଟିଂ ଅଛେ, କମେଡି ସୁଟିଂ ଅଛେ। କାଁ ସୁଟିଂ ଅଛେ ଆଜ୍ଞା? ଇଟା ତ ମୁଇଁ ନାଇଁ ଜାନି କେନ୍ ବାବଦରେ କାଣା ସୁଟିଂ। ହଁ, ଜାଣା ବି ସେ ଯୋଜକ ଆଜ୍ଞା ଜାଣା ବି କରବେ, ନାଇଁ କି? ଯୋଜକ ଆଜ୍ଞା ଜାଣା ବି କରବେ। ସେ ବା ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ବଡ଼ କଳାକାରଟେ। ହଁ। ରୁନା ବି ଭଲ ପାଉଛେ, ଯୋଜକ ବି ଭଲ ପାଉଛେ, ଆପଣ ବି ଭଲ ପାଉଛନ୍। ସମସ୍ତେ, ସମସ୍ତେ। ଯେତେ ଅଛ ୱେଷ୍ଟର୍ଣ୍ଣ ଓଡ଼ିଶାର କଳାକାର ମାନେ ଭଲ ପାଉଛନ୍। ତ ମୁଇଁ ଆଜ୍ଞା ଆମର ଯେତେ ଅଛନ୍ କଲଚରାଲ ଲାଇନ୍‌ରେ ଯେନ୍ ମାନେ ଅଛନ୍ କିମ୍ବା ଫୋକ୍ ସଙ୍ଗରେ ଯେନ୍ ମାନେ ଅଛନ୍, ସେମାନକେ ଭଲ ପାଇସି ଆଜ୍ଞା। ସମସ୍ତେ ଆପଣଙ୍କୁ ବହୁତ ଭଲ ପାଇସନ୍। କଳାକାର କଳାକାରକେ ଜାନବା। ନିଶ୍ଚୟ, ନିଶ୍ଚୟ। ନାଇଁ ଛାଡ଼େ ହୋ, ନାଇଁ ଛାଡ଼େ ହୋ, ତମର ସାଙ୍ଗରେ ରହିମି ହୋ, ଆଚ ପାଇ ପାଇ ଟିକେ କରମି ହୋ, ତମକେ ପାଇ କରମି ହୋ, ତମକେ ସବୁ ଜାଗାରେ ପାଇ କରିଛେ ହୋ, ବହୁତ ଜାଗା ତମକେ ଯାଇଥିଲି ହୋ, ତମକେ ପାଇ ମାନେ କରିଥିଲି, ତମନେ ଚଢ଼େଇ ନେଇଥିଲେ ହୋ। ଆଜ୍ଞା। ବହୁତ ଜାଗାରେ ଭେଟ ନେଇଥିଲେ। ଯେନ୍ ମାନେ ଦେଖୁଛ ଇ ଭିଡିଓଟା, ଲାଇକ୍, ସେୟାର, କମେଣ୍ଟ କରବେ। ଇ ଆଜ୍ଞାକେ ମତେ ଭେଟ ନାଇଁ କରିଦଉଥିଲେ, ମୁଇଁ କଳାକାର ନୁହେଁ ଭାଇ, କିନ୍ତୁ କଳା ଭରିଛେ ବୋଲିକିରି ସମସ୍ତେ। ଅଭେଟ ଆଜ୍ଞା କେ ବି ନମସ୍କାର, ମୋର୍ ଯାହା ବି କରିଛନ୍ ଭଲ୍ ହେ। ମୋର୍ ମେଘ ବାଦଲ, ବର୍ଷା ରାଣୀ, କୁରେ ଫୁଲ ମହୁଲ ରସ, ଅନେକ ଗୀତ ଏନ୍ତା 250ଟା ଖଣ୍ଡେ ମୁଇଁ ୟୁଟ୍ୟୁବରେ ଛାଡ଼ିଛେଁ। ଆମେରିକା ସେଟା ଛାଡୁଛେ, ଆମେରିକା ସରକାର ଛାଡ଼ିଛେ, ନାଇଁ କି ଆଜ୍ଞା? ଆଜ୍ଞା, ଆଜ୍ଞା। ୟୁଟ୍ୟୁବଟା କାଣା ଆମେରିକା କି? ଆଜ୍ଞା, ଆଜ୍ଞା। ତ ଆଜ୍ଞା, ଆପଣ ବି କହନ୍ ଆଜ୍ଞା। ତ ଆମର୍ ସମ୍ବଲପୁରୀ ଗୀତଟା ଯେନ୍ ଗାଇସୁଁ, ମୋର୍ ଭଏସ୍ ଅଛେ କି ନାଇଁ? ଆମର୍ ରୁନା ବି ବହୁତ ଭଲ୍ ପାଇସି। ଆଜ୍ଞା, ବହୁତ ବଢ଼ିଆ ଅଛି। ରିୟା ବି ଆସୁଛେ, ମୁଇଁ ତମକେ ପାଇ କରିଛେଁ ହୋ, ବଢ଼ିଆ ଲାଗୁଛେ ହୋ। ତ ଠିକ୍ ଅଛେ ଆଜ୍ଞା, ଏନ୍ତା ଆପଣ ବୁଲିଛନ୍। ହଁ, ଆମେ ବୁଲି ଆମର୍ ଭୀମ ଭୋଇ ପାର୍କ, ଆମର୍ ଘରକେ ଲାଗି କରି ଅଛି। ଆପଣଙ୍କର ଯେନ୍ କାମରେ ଆଇଛନ୍ ସେ କାମ କରିକି ଯିବେ। ଆର୍ ଜୀବ ଥିବା ତକ୍ ଆପଣ ସାଙ୍ଗେ ଲଟକି ଯିମି, ଆର୍ ଜୋରେ ସାଙ୍ଗେ ବି ଲଟକି ଯିମି। ସମସ୍ତଙ୍କୁ ଆଉ ଥରେ ମୋର ନମସ୍କାର। ନମସ୍କାର।